ଆଜି ବସ୍ 9 ବଜା ତକ୍ ଶୋଇଥିନି, ହେଥିଲାଗି ଭିଡିଓ ଲେଟ୍ ଥି ଆସିଛେ, ମାଫି ଚାହୁଁଛେ ମୁଇଁ। ତ ଚାଲ, ଭିଡିଓ କଣ୍ଟିନ୍ୟୁ ଲାଗିଥାଉ, ଚାଲ। ଦେଖିପାରୁଥିବେ, ଆଜି ଖରା ବେଶୀ କରୁଛେ, କାଲି ଟିକେ ବାଦଲ ଢାବିଥିଲା। ଦେଖିପାରୁଥିବେ, କେତେ ମସ୍ତ ଅଛି ଭିଉ ବି। ଫାଇନାଲି ଦେଖିପାରୁଥିବେ, ତାର ପାର ବି ଗାଁ ଅଛି, ଯେନ୍ଟା କି କଲୋନୀ ପୁରା ବସୁଛି ସେଟାକେ। ତ ମସ୍ତ ଅଛି, ଦେଖିପାରୁଥିବେ ଆଜି ନଜାରାର। ଚାଲ, ଭିଡିଓ କଣ୍ଟିନ୍ୟୁ ଲାଗିଥାଅ। ଆଉ କିଛି ନଜାରା ଆମ ଘରଟା ଦେଖେଇ ଦଉଛେ ତମକୁ। ଚାଲ, ଭିଡିଓ କଣ୍ଟିନ୍ୟୁ ଲାଗିଥାଅ, ଦେଖଉଛେ ତମକୁ। ଚାଲ, ଚାଲ। ତ ଫାଇନାଲି ଦେଖି ସାରଲେ ଆମ ଘର କେନ୍ତା ଅଛେ। ଯଦି ଭଲ୍ ଅଛି ବେଲେ କମେଣ୍ଟ କରବ କମେଣ୍ଟ ବକ୍ସରେ, ଯଦି ଖରାପ ଅଛି ବେଲେ ଖରାପ ଲାଗି କହେବ। ଚାଲ, ଭିଡିଓ କଣ୍ଟିନ୍ୟୁ ଲାଗିଥିବ, ଚାଲ। ତ ଗାଇସ୍, ମୁଇଁ ଯେତେବେଲେ ଭିଡିଓ ବନାଲା ବେଲେ ବି ପଛଆଡ଼େ ଆବାଜ ଆସୁଥିସି କି ନଲକୁଆର ଆବାଜ ଆସୁଥିସି, ସେଟା ଲୋକମାନେ ବେଶୀ ଆଦରସନ୍। ସେଥିଲାଗି ଏବେ ଗୋଟେ ଯେନ୍ଟା କି ମାଇପଟା ଗୋଟେ ଘିନିମି ବୋଲଛେ, ସେଥିର୍ ବ୍ଲଗ୍ ଭିଡିଓ ଗୋଟେ ବି ଆନମି। ତ ଭିଡିଓ କଣ୍ଟିନ୍ୟୁ ଲାଗିଥିବେ। ତ ଯେନ୍ ବ୍ଲଗ୍ ଭିଡିଓଟା ଆନମି କିନି, ସେ ବ୍ଲଗ୍ ଭିଡିଓରେ ପୁରା ଫୁଲ୍ ଏନ୍ଜୟ କରବେ, ଦେଖିବେ। ତ ଚାଲ, ଭିଡିଓ କଣ୍ଟିନ୍ୟୁ ଲାଗିଥିବ, ଚାଲ। ତ ଫାଇନାଲି ଭିଡିଓ ଏତ୍କି ଏକା ଥିଲା। ମିଲମା ନେକ୍ସଟ ବ୍ଲଗ୍ ଭିଡିଓରେ, तब तक के लिए ଜୟ ମା ସମଲେଇ।